କାହିଁ ଯାଇଥିଲ? କାହିଁ ଯାଇଥିଲ? ଆଲୁ। ଆଲୁ? ହଁ। ତୁମର ନାଁ କାଣା? ଆଲୁ। ତୁମର ନାଁ ଆଲୁ କେଁ? ହଁ। ନାଇଁ ସେ, ଦୀପ୍ତି ବୋଲ, ଦୀପ୍ତି। ଦେଖ ଭାଇମାନେ, ଇ ଗାଈକେ ଏନ୍ତା ଗୁଲଗୁଲା କରି ମାନେ ରାସ୍ତାରେ ନଉଛନ୍ ଇଟା। ଇଟା ବିକି ଯାଏସନ୍ ଇଟା ପୁରା ସେ ଆନ୍ଧ୍ରା ଆଡ଼େ ଯିବା ଇ ଗାଈମାନେ ସବୁ। ଇ ବ୍ଲାକ୍ କଲର୍ ନେମା, ଟିକେ ବ୍ଲୁ ମିକ୍ସ ଅଛେ, ଡେନିମ୍ ବ୍ଲୁ ଅଛେ ଟିକେ। ଇନଫିନିକ୍ସ ଦେଖ, ଇଟା 4 GB RAM ଆଉ 64 GB storage. 64 ଇଣ୍ଟରନାଲ୍ ଅଛେ। କେନ୍ତା, ଖୁସ୍ ଲାଗଲା? ହେଁ? ଖୁସ୍ ତ? ତୁଇ ତ ଲାଇକ୍ କର, ସେୟାର କର, କମେଣ୍ଟ କର, କହ। ଲାଇକ୍ କର, ସେୟାର କର, କମେଣ୍ଟ କର। ଚାଲ। ହ୍ୟାଲୋ, ହାଏ, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ? ଭଲ୍ ଥିବ ଆଶା କରୁଛେଁ। ଆଉ ଇଟା ମୋର୍ ଫାର୍ଷ୍ଟ ସମ୍ବଲପୁରୀ ବ୍ଲଗ୍ ଏ, ଯେନ୍ତା କି ତାର୍ ଆଗର୍ ଭିଡ଼ିଓରେ କହିଥିଲି ଯେ ସମ୍ବଲପୁରୀ ଭିଡ଼ିଓ ଆଏବା, ତ ସେନ୍ତା ମୁଇଁ ଇଟା ମୋର୍ ଫାର୍ଷ୍ଟ ସମ୍ବଲପୁରୀ ବ୍ଲଗ୍ ଏ। ଆରୁ ଫିଲହାଲ କାଲି ଆସିକରି ଆମେ ଖାନା ପିନା କରି କରି ଶୁଇ ଶୁଆ ଯାଇଥିଲୁ। ଆଉ ଇଟା ନେକ୍ସଟ ଡେ ସୁଟ୍ କରୁଛେ, ଇଟା ଗାଧି ଆସିଥିଲୁ, ଦେଖ, ଇନ ଗାଧି ପକାଲି, ଠିକ୍ ଅଛେ। ଆଉ ମୋର୍ ସାଙ୍ଗେ ଆମର୍ ପୁତ୍ରା ଗୋଟେ ଅଛନ୍, ଯେନ୍ତା କି ଆମର୍ ରିଲେସନ୍ର ପୁତ୍ରା ଲାଗସନ୍, ସେ ନ ଠିଆ ହେଇଛନ୍, ଯାଉଛେ ଆର୍ ଇନ ଗାଧଲୁ। ତ ଆଜି ଯିବାର୍ ଅଛେ ଫ୍ୟାମିଲି ପୁରା ଘର୍ ଯିମୁ, ଯେନ୍ତା କି ମୁଇଁ ମୋର୍ ଫ୍ୟାମିଲିକେ ନେଇ ଆସିଥିଲି, ଦୀପ୍ତି ଆଉ ତାଙ୍କର୍ ମା'କେ, ଆମର୍ ମିସେସ୍କେ। ତ ଆଜି ପଲାମୁ ଆମେ ସିଧା ଟିଟଲାଗଡ଼। ଟିଟଲାଗଡ଼ରୁ ନର୍ଲା ରୋଡ଼ ଆସିଥିଲି, ଯେନ୍ତା କି କଳାହାଣ୍ଡି ନର୍ଲା ରୋଡ଼ ଜାଣିଥିବେ, ଯେନ୍ମାନେ କଳାହାଣ୍ଡିରୁ ଦେଖୁଛ ସେମାନେ ଜାନବ, ଠିକ୍ ଅଛେ। ଆଉ ଇଟା ଆମର୍ ପୁତ୍ରା, କାଁ ନାଁ ବୋ ତୋର୍ ନାଁ? ତପନ ବୋ। ତପନ, ତପନ ମହାନନ୍ଦ, ଯେନ୍ତା କି ଆମର୍ ପୁତ୍ରା ଲାଗସନ୍ ରିଲେସନ୍ରେ, ଠିକ୍ ଅଛେ। ତ ଇନ ଆମେ ଗାଧା ଗୁଧି କଲୁ, ଆଉ ଫିଲହାଲ ଏବେ ଯାଏସୁ ଘରକେ, ବହୁତ ଲେଟ୍ ବି ହେଇଗଲାନ। ବ୍ଲଗ୍ ତ ଏବେ ଏକା ଗାଧଲି ଆଉ ବ୍ଲଗ୍ ଷ୍ଟାର୍ଟ କରିଦେଲି, ଠିକ୍ ଅଛେ। ତ ଫିଲହାଲ ଯାଏସୁଁ, ସେନ କାଣା ଅଛେ, ଏବେ ଫେର୍ ନର୍ଲାକେ ଯିବାର୍ ଅଛେ। ଆମର୍ ସେ ମୋର୍ ବାଇର, ଯେନ୍ତା କି ମୋର୍ ଶ୍ୱଶୁରର ମା, ସେ ବାଇର ତାଙ୍କର୍ ପଇସା ବି ଉଠାବାର୍ ଅଛେ, କାଣା କରବାର୍ ଲାଗି, ଯେନ୍ତା କି ନୂଆଖାଇ ହଉଛେ ଆମର୍ ଓଡ଼ିଶାର ପରମ୍ପରା ଜାନିଛନ୍, କାଣା କାଣା କରବେ। ତ ସେଟା ପଇସା ଉଠେଇ ଯିମା, ତାପରେ ଫେର୍ ଆମକେ ଫେର୍ ରିଟର୍ନ ଯିବାର୍ ଅଛେ ଦୁବାରା। କାଏଁଥିର୍ ଲାଗି ବୋଲେ ମୋର୍ ମିସେସ୍ର କାଣା କାଣା ଘିନବାର୍ ଅଛେ ହୋ, ଛୁଆର ବି କାଣା କାଣା ଘିନମା, ଇନ ଡାଇରେକ୍ଟ ଘିନମା, ଟାଇମ୍ ନିନ, ଫେର୍ ଡାଇରେକ୍ଟ ପଲାମା ଟିଟଲାଗଡ଼। ଠିକ୍ ଅଛେ, ତ ଭିଡ଼ିଓରେ ବନିଥାଉନ୍। ତ ଆମେ ଇନୁ ସବୁ କିଛି କରି କରି ଆମେ ଯିବାର୍ ତକ୍ 3 ବାଜି ଯିବା, 2-3 ବଜେ ଆମେ ଇନୁ ବାହାରିମୁ, ହେଲା। ତ ଚାଲ ଭିଡ଼ିଓରେ ବନେଇ କରି ରହୁନ୍, କେନ୍ତା ଲାଗ୍ବା, କାଣା ହେବା, କାଣା ନାଇଁ, ସବୁ ଦେଖାମା। ଠିକ୍ ଅଛେ ଗାଇସ୍, ଚାଲ ସିଧା ଘର୍ ଯିମା। ତ ମୁଇଁ ଏବେ ଗାଧି ଗୁଧା କରି ଆଇଲି, ଆଉ ଏଇଟା ଭଜିଆ ପିଠା ଦେଇଛନ୍, ଖାଇଲି। ଏଇଟା ଆମର୍ ଲାଗି ବନା ହେଇଛେ, ଏଇଟା ଗାଁ ନେଇ କରି ଯିମା ଭଜିଆ ପିଠା। ଠିକ୍ ଅଛେ, ଗାଁ ନେବା ଆଗରୁ, ଗାଁ ତ ପରେ ନେବା, ପୁରା ଖାଇସୁଁ ଜୋରପୁଟା କରି। ଠିକ୍ ଅଛେ, ତ ଚାଲ। ଇଆଡ଼େ ଦେଖନ୍ ମୋର୍ ଶଲା ମାନେ, ଦୁଇଟା ଶଲା ଶାଲି ପଢୁଛନ୍, ମୋନିକା, ସେଟା ବବଲୁ, ସେଟା ଚନ୍ଦୁ। ଦୀପ୍ତି ଇଆଡ଼େ ଶୁଇଛେ, ତାକର୍ ମା ଗାଧି ଯାଇଛନ୍। ତ ଫିଲହାଲ ଇଟା ଖାଇସି, ତାପରେ ମିଲମା। ଏଟା ଫିନିଶ୍ କରି କରି ଯିବାର ଅଛେ ଏବେ ନର୍ଲା। ଠିକ୍ ଅଛେ, ଚାଲ। ଭଜିଆ ପିଠା କାହା କାହାକେ ଭଲ୍ ଲାଗ୍ସି କମେଣ୍ଟ କରବ। ମତେ ତ ବହୁତ ଭଲ୍ ଲାଗ୍ସି, ମୋର୍ ଫେଭରେଟ୍ ହେ। ଠିକ୍ ଅଛେ, ବହୁତ ଟେଷ୍ଟି ଲାଗୁଛେ, ବହୁତ ବଢ଼ିଆ ବନା ହେଇଛେ, ହେଲା। ଆମେ ବ୍ରେକଫାଷ୍ଟ କଲୁ ଆରୁ ଆସି ଯାଇଛୁ ବ୍ୟାଙ୍କକେ। ଆମର ଯେନ୍ ଭାଇ ଅଛନ୍, ସେମାନେ ୱିଡ୍ରୋ କରବାର୍ ଲାଗି ଭିତରକେ ଯାଇଛନ୍। ଏଇଟା ଦେଖ, ଭିତରକେ ଯାଇଛନ୍। ଆମେ ଏଇନା ୱେଟ୍ କରିଛୁ, ବହୁତ ଭିଡ଼ ଅଛନ୍, ପୁରା ଏତେ ଭିଡ଼ ଅଛନ୍ ନାଇଁ କହନ, ମୁସ୍କିଲ ହେ, ଏତେ ଖରାରେ ଏତେ ଭିଡ଼। ତ ୱିଡ୍ରୋ କଲା ପରେ ଆମେ ଏଇନୁ ବାହାରିମୁ ସିଧା ମୋବାଇଲ ନେବାର୍ ଲାଗି। ଆମର ମୋବାଇଲ ଘିନବେ ପରେ ଆଜି। ଠିକ୍ ଅଛେ, ତ ଭିଡ଼ିଓରେ ବନେଇ ରହୁନ୍, ଆଗକେ ଦେଖୁନ୍ କାଣା ହେବା। ଦେଖୁନ୍ କେତେ ଭିଡ଼ ଅଛନ୍, ପୁରା ବହୁତଟେ ଭିଡ଼ ଅଛନ୍ ପୁରା ବ୍ୟାଙ୍କ ଭିତରେ। ଏତେ ଭିଡ଼ ଯେନ୍ କହନା, ପୁରା ମୁହଁ ପୁରା ଝାଲ ବାହାରି ଗଲାନ। ତ ଘଣ୍ଟେ ହେଇଗଲାନ ଆମେ ଗୁନ୍ଦଲେ ଗୁନ୍ଦଲେ ଆଉଛୁ, ଗୁନ୍ଦଲେ ହେଇକରି ଫେର୍ ଆସ୍ଲୁ ଇନକେ। ଇନକେ ଆଇଲା ପରେ ପୁରା ଲାଇନ୍ ଲାଗିଛୁ ଯେ କଣ୍ଟିନ୍ୟୁ ଲାଗିଛନ୍। ଏତେ ଲେଟ୍ ହେଇଗଲାନ, ଆମକୁ କିଛି ହେବାର୍ ନାଇଁ, ଏତେ ସ୍ଲୋ କାମ ହଉଛେ ଦେଖ। ହେଲା, ସେନେ ସେ ଭାଇ ଲାଇନ୍ ଲାଗିଛନ୍, ଘଣ୍ଟେ ହେଲା ଜୁଗିଛୁ, କିଛି କାମ ନାଇଁ, ବୋର୍ ଲାଗଲାନ। ଯାସୁ ବୋଧେ ଥଣ୍ଡା ଥଣ୍ଡି ପିଇକରି ଆସ୍ମା ପିଲା। ଚାଲ, ଯିମା ପିଇକରି ଆସ୍ମା। ତାପରେ ଯେନ୍ତା କି ତାର୍ ପରେ ଯିବାର ଥିଲା ମୋବାଇଲ ଘିନବାର୍ ଲାଗି, ଆମେ ହେଛିନ୍ ପଲାମୁନ, ଭାଇ ନାଇଁ ଥିବେ, ହେଲା, ପଇସା ଆମେ ନେଇକରି ଯାସୁ, ଆମେ ଘିନିକରି ଆସ୍ମା। ଆଉ ଥଣ୍ଡା ଥଣ୍ଡି ପିଇକରି ଆସ୍ମା, ବୋର୍ ଲାଗଲାନ, ଏତେ ଲେଟ୍ ଦେଖ, ବହୁତ ଲେଟ୍, 2-3 ବାଜି ଯିବା କଣ୍ଟିନ୍ୟୁ, ମୋର୍ ଯିବାଟା ବି କ୍ୟାନସେଲ୍ ହେଇଯିବା। ତ ଏବେ ଯାସୁ, ଥଣ୍ଡା ଥଣ୍ଡି ପିଇକରି ଆମୁ, ଫେର୍ ଆଗକେ ଦେଖମା କାଣା କର୍ମା ଯେ, ହେଲା। ଚାଲ, ଏ ଛକ ଅଛେ, ଇନୁ ଯିମା ଏକା। ବାହାରେ ପୁରା ଖରା ଦେଖ, ଯେତେ ଖରା ହଉଛେ, କାଣା କର୍ମା? ଯାସୁ ଇଆଡ଼ୁ ଯିମା, ଛକେ ମିଲବା, ଥଣ୍ଡା ଥଣ୍ଡି ପିଇକରି ପଳେଇ ଆସ୍ମା। ଇଆଡ଼େ ଦେଖ, ନାଇଁ କେଁ? ଏତେ ଖରା, ଏତେ ଖରା, ବାପରେ, ଏତେ ଖରାରେ ଆମେ ଫେର୍ ଆଇଛୁ, ଫେର୍ ଝାଲ ଗମ ଢୁକେଇ ବୁଢ଼ା ବୁଢ଼ୀ ମାନେ ସବୁ ଲାଇନ୍ ଲାଗିଛନ୍। ଥଣ୍ଡା ଦୁକାନ ଗୁଟେ ବି ନାଇଁ ଦିଶବାର ଭଲଟା। ଦେଖମା କାଣା ଅଛେ ବଲା, କାଣା ଦେଖମା, ପିଆ ପିଇ କର୍ମା ଯିମା। ଇନ ମିଲବା ନା? ଆରେ ଇନ ଅଛେ, ଇନ ଯାଏସୁଁ ପିମା। ଚାଲ, ଥଣ୍ଡା ବହୁତ ଖରା ହଉଛେ। ତ ଫାଇନାଲି ଇନେ ମିଲଲା, ଆମେ ଇନେ ପିଆ ପିଇ କରସୁଁ, ଟିକେ ଥଣ୍ଡା, ବହୁତ ଖରା ହଉଛେ। ତାପରେ ଯିମା, ବ୍ୟାଙ୍କରେ ଯେତେ ଲାଇନ୍ ଲାଗିଛନ୍ ମୁସ୍କିଲ୍ ହେ। ଆଗକେ ଗଲେ ଆଉ ବି ଲେଟ୍ ହେବା, କିଛି କହି ନି ହୁଏ। ତ ଇଆଡ଼େ ଥଣ୍ଡା ପିଇକରି ସିଧା ଆମେ ମୋବାଇଲ ଦୁକାନ ପଲାମା, ମୋବାଇଲ ନେମା। ଠିକ୍ ଅଛି। ତ, ନା। ଏଛେନ୍ ଟିକେ ଭଲ୍ ଲାଗୁଛେ। ଏତେ ଖରା, ଏତେ ଶୋଷ ଲାଗୁଥିଲା। ଖାଇବାଟା ତ ଖାଇ ଦେଇଥିଲୁ ଘରେ ବ୍ରେକଫାଷ୍ଟ, ବାକି ଶୋଷ ବେଶୀ ଲାଗୁଥିଲା। ଏତେ ଗରମ, ଏସି ନାଇଁ କି କିଛି ନାଇଁ। ବ୍ୟାଙ୍କ ଭିତରେ ବାକି ଏସି ଥିବାର କଥା, ବାକି ହେଟା ବି ନାଇଁ ନା। ଆର୍ ଲୋକ୍ ଏତେ ଜାମ୍ ହେଇକରି, ଗ୍ୟାଦରିଂ ହେଇକରି ଏତେ ଲାଇନ୍ ଲାଗିଛନ୍, ବୁଢ଼ା ବୁଢ଼ୀ ମାନେ ଯାହିଁ ତାହିଁ ବସି ହଉଛନ୍। କାଣା କରବ କୁହ? A few moments later. ବବଲୁକେ ଦେଖ, ସିଆଡ଼େ ବୋର୍ ହେଇକରି ଶୁଇ ପଡ଼ଲେନ। 1.5 ଘଣ୍ଟା ହେଇଗଲାନ, ଆମେ ଥଣ୍ଡା ଠୁଣ୍ଡି ପିଇକରି ଆସ୍ଲୁ, ଫେର୍ ଅଧା ଘଣ୍ଟା ଅଟକିଲୁ, ଏବର୍ ତକ୍ ନାଇଁ ହେବାର୍ ତାଲି। ଆମେ ସେନ୍କେ ଯିମୁ ଭାବୁଥିଲୁ ମୋବାଇଲ ନେଇ, ଲେକିନ୍ ଭାଇକେ ପଚରାଲା କିନି ସାଙ୍ଗେ ଯିମା ବୋଇଲେ ବୋଲେ ଅଟକିଛୁ। ଆଉ ଟିକେ ଦୂର ବାକି ଅଛେ, ଟିକେ ବାକି ଖସରିଛନ୍ ଏବେ, ହେତେ ବେଲୁ ଗଲୁ ଆସ୍ଲୁ, ଫେର୍ ଅଧା ଘଣ୍ଟା ଅଟକିଛୁ, ପୁରା ଟୋଟାଲ୍ ଆମକୁ 1.5 ଘଣ୍ଟା ହେଇଗଲା। ଏଛିନ୍ ତକ୍ କିଛି ନାଇଁ ହେବାର୍, ଆଉ କେତେ ଟାଇମ୍ ଲାଗ୍ବା ଯେ କିଏ ନାଇଁ, ବାହାରଲା ପରେ ଏକା ଜଣା ପଡ଼ବା। କାଣା କର୍ମା, ପୁରା 1 ବାଜିଗଲାନ, 12:46 ହେଇଛେ। ଦେଖୁଁ ଆଗକେ ଆରୁ କେତେ ଟାଇମ୍ ଲାଗ୍ବା। ହେଲା, ଖରା ବି ଯେନ୍ ଜୋର୍ ଲାଗୁଛେ, ବାପ୍ ରେ ବାପ୍, ମୁସ୍କିଲ୍ ହେ। A few moments later. Finally ଏବେ ବହୁତ ଦିନ ପରେ, ମାନେ ବହୁତ ଲେଟ୍ ପରେ ଏଛେନ୍ ଭାଇ ଆସ୍ଲେ। ଏ ଦେଖ, ଇଟା ହଉଛେ ଆମର୍ ଭାଇ। ଏବେ ପଇସା ଉଠାଲୁ, ଏବେ ଯାଉଛୁ ଦୁକାନ। ଠିକ୍ ଅଛେ, ଚାଲ ପହଲା ଦୁକାନ ଯିମା, ତାକର୍ ଲାଗି ମୋବାଇଲ ଘିନବାର୍ ଅଛେ। ଠିକ୍ ଅଛେ, ତାପରେ ସିଧା ଘରକେ ଯିମା, ଏନ୍ତା ବହୁତ ଖରା ହେଲାନ। ଇଟା ନର୍ଲା ପୋଲିସ୍ ଷ୍ଟେସନ୍ ହେ। ଆଉ ଇଟା ଆମର୍ ଗାଡ଼ି ଅଛେ ଇନ, ଇଟା ବ୍ୟାଙ୍କ। ଆଇଲୁ ଆମେ ଇଟା ଥଣ୍ଡା ପିଇ, ଆମେ ତ ପିଇଲୁନ, ଭାଇର୍ ଲାଗି ଭାଇ ପିଇବେ ଥଣ୍ଡା। ତାପରେ ଯିମା ଏବେ ମୋବାଇଲ ନେବାର୍ ଲାଗି, ଠିକ୍ ଅଛେ। ଭଲ୍ ଲାଗୁଛେ? ଏତ୍କି ବେଲୁ ଲାଇନ୍ରେ ଲାଗଲୁ। भाई, मज़ा आया। ତ ଏବେ ଚାଲ ଯିମା ମୋବାଇଲ ଦୁକାନକେ। ଆଉ ଭାଇମାନେ ଆଗେ ଆଗେ ଯାଉଛନ୍, ମୁଇଁ ଯାଉଛେ ପଛେ। ତ ଯିମା, ମୋବାଇଲ ନେଲା ପରେ ସିଧା ଘର୍ ପଲାମା। ଏଦେ ଇଟା ଇ ଦୁକାନ ହେ, କଭର ୱାର୍ଲଡ। ଇନକେ ଯିମା ଚାଲ। ବଜାର ପାଖକେ ପହଞ୍ଚି ଗଲୁ, ମୋବାଇଲ ନେମା ଫିଲହାଲ, ଠିକ୍ ଅଛେ। ଚାଲ ଦେଖିଦେମା କେନ୍ କେନ୍ ମୋବାଇଲ ଅଛେ, କାଣା ଅଛେ ଆଭେଲେବଲ୍ ସେଟା, ତାପରେ ଡିସାଇଡ୍ କର୍ମା, ନେମା ମୋବାଇଲ। ଦାଦା ଦେଖ, ବ୍ୟାଙ୍କକେ ଗଲୁ, ବ୍ୟାଙ୍କରେ ଘାଟି ହେଲୁ ବହୁତ ବେଲୁ, 1.5 ଘଣ୍ଟା ହେନ ଅଟକିଲୁ। ତାପରେ ଫାଇନାଲ ଏଟା ହେଲା ପରେ ଫିର୍ ଆଇଲୁ। ସେଟା ଭିଭୋ। ଚଲି ବାଲା ମଡେଲ ହେଲେ। ଭାଇ ଇନା ବସିଛନ୍ ଆରାମସେ ଟିକେ, ଏଛେନ୍ ଟିକେ ଥଣ୍ଡା ଲାଗୁଛେ ନା ଭାଇ? ଉପରେ ଅଛି। ଓପୋର ଏଟା କେନ୍ ମଡେଲ? ଏଟା A60e। A60। କାଣା କର୍ମା, କାଣା ନେମା କହ? ଇନଫିନିକ୍ସ ଏକା ନେମା? ହଏ। ବ୍ଲାକ୍ ନେବେ। ବ୍ଲାକ୍ ନେବେ। ତ ଫାଇନାଲି ଆମେ ମୋବାଇଲ ଯେତେ ଦେଖଲା ପରେ ଫାଇନାଲି ଇନଫିନିକ୍ସକେ ବାବୁ ଚୁଜ୍ କରୁଛନ୍, ଇନଫିନିକ୍ସ ନେବେ ବୋଲିକରି। କାଲି ରାତିରୁ ଖାନା ଖାନି ଖାବାର୍, ମୋବାଇଲ ନେଲା ପରେ ହି ଖାମି ବୋଲଛନ୍। ଠିକ୍ ଅଛେ, ତ ଆମେ କେନ୍ଟା ଦା ଇଟା ନା? ଏଦେ ଇ ବ୍ଲାକ୍ କଲର୍ ନେମା, ଟିକେ ବ୍ଲୁ ମିକ୍ସ ଅଛେ, ଡେନିମ୍ ବ୍ଲୁ ଅଛେ ଟିକେ। ଇନଫିନିକ୍ସ ଦେଖ, ଇଟା 4 GB RAM ଆଉ 64 GB storage. 64 ଇଣ୍ଟରନାଲ୍ ଅଛେ। ଆରୁ ହଁ, ସାଇଡ୍ ଫିଙ୍ଗରପ୍ରିଣ୍ଟ ଅଛେ, ଆଉ ବ୍ୟାଟେରୀ mAh 5000 ଅଛେ। ଆଉ ଚାର୍ଜିଂ ଟାଇପ୍ C ର ଅଛି। Type C. Processor ସୋନିକ୍ସର T612 ଅଛି। ଓକେ ଦାଦା। ଆଉ ଯେତେ ବି ଆମର କଳାହାଣ୍ଡି ଭାଇମାନେ ଯେତେ ବି ଦେଖୁଛ, ଆରୁ ନର୍ଲାକେ ଯଦି ମାର୍କେଟ ଆସ ବୋଲେ, ମୋବାଇଲର କିଛି ବି ନେବାର ଅଛି, କାଣା ଅଛି ବୋଲେ, ଦାଦାର ପାଖକେ ଆଇବ, କଭର ୱାର୍ଲଡ, ବହୁତ ବଢ଼ିଆ। ତାକର ମାନେ ସର୍ଭିସ୍ ବହୁତ ବଢ଼ିଆ ଦଉଛନ୍, କଥାବାର୍ତ୍ତା ସବୁ ମାନେ ଏକ ନମ୍ବର ହେ। ଆଉ ଦେଖ, ଆଭେଲେବଲ୍ ଦେଖ, ମୋବାଇଲ ପୁରା ଆଭେଲେବଲ୍ ସବୁ ପାଇବ। ଆର୍ କଭର ତ ଖୁଦାନ ଖୁଦାନ ଅଛେ, ଦେଖ, ଯେନ୍ଟା ଚୁଜ୍ କରିପାର, ସବୁ ମଡେଲର ପାଇଯିବ। ହେଲା। ଯଦି କିଏ କଥା ଲାଗି ପାରବ, କାଣା ପଚରାବାର ଥିବା ବେଲେ, ଇ ନମ୍ବର ଦେଇ ସ୍କ୍ରିନସଟ୍ ନେଇଯାଅ ଆଉ କଲ୍ କରିପାରବ। ଆଶିଷ ଖମାରୀ ଦାଦାର ନା, ଆଉ ଏଇଟା କଣ୍ଟାକ୍ଟ ନମ୍ବର ଅଛି ଦେଖ। ତ ଫାଇନାଲି କମ୍ପ୍ଲିଟ୍ ହେଲା, ମୋବାଇଲ ଫୋବାଇଲ ନେଇ ସାରଲୁ, ଆର୍ ବହୁତ ଲେଟ୍ ବି ହେଇଗଲାନ, 2:30 ହେଇଗଲା, ଆମେ ଯାଉଛୁ ଏବେ ଘର। ତ କେନ୍ତା, ଖୁସ୍ ଲାଗଲା? ହେଁ, ଖୁସ୍ ତ? ଠିକ୍, ତ ଲାଇକ୍ କର, ସେୟାର କର, କମେଣ୍ଟ କର, କହ। ଲାଇକ୍ କର, ସେୟାର କର, କମେଣ୍ଟ କର। ଚାଲ, ଠିକ୍ ଅଛେ ଗାଇସ୍, ଆମେ ଯାଉଛୁ ଫିଲହାଲ ଘର୍ ଯାଏସୁ, ଖାନା ପିନା କରମୁ, ତାପରେ ଆମେ ବାହାରିମୁ ଏବେ ଟିଟଲାଗଡ଼। ଠିକ୍ ଅଛେ। ଦେଖ ଭାଇମାନେ, ଇ ଗାଈକେ ଏନ୍ତା ଗୁଲଗୁଲା କରି ମାନେ ରାସ୍ତାରେ ନଉଛନ୍ ଇଟା। ଇଟା ବିକି ଯାଏସନ୍ ଇଟା, ପୁରା ସେ ଆନ୍ଧ୍ରା ଆଡ଼େ ଯିବା ଇ ଗାଈମାନେ ସବୁ। ଇମାନଙ୍କର ଲାଗି ରାସ୍ତାଘାଟ ବି ପୁରା ଖରାପ ହଉଛେ। ଦେଖ, ଯେନ୍ ପ୍ରକାରେ ନଉଛନ୍ ଯେ, କାଁ ନାଇଁ କରବ ମାନେ। କାଣା କରସନ୍ ଗାଈକେ ନେଇକରି ଯେ କିଏ ନାଇଁ। କି ଗୁଲଗୁଲା କରି ବିକବାର୍ ଲାଗି ନଉଛନ୍, ବଜାର ବିକସନ୍ ବୋଧେ। ଇନୁ ଇଟା ଯିବା। ଇ ହାଏ କରିଦିଅ। ହାଏ କର, ହାଏ। ହାଏ ବୋଲ, ହାଏ ବୋଲ, ନାଲେ ନାଇଁ ଦିଆ, ଧର। ଦୀପ୍ତିକେ ଦେଖ, ମୋର୍ ରାଧା ଜୁରି କିନା ଖାଉଛେ। ଦେଖୁନ୍, ରାଧା କାଣା ଖାଉଛ, ଦେଖାଅ ଏନା। ଦାଦା ନି, ରାଧା। ହାଏ କର। ହଁ। ତ ଏବେ ରେଡ଼ି ହେଇଥିଲୁ ଆମେ ଯିବାର୍ ଲାଗି ଘରକେ। ଘର୍ ନାଇଁ ଯାଇ ପାରଲୁ, କାଏଁ ଲାଗି ମୌସମ ଟିକେ ଖରାପ ଅଛେ, ବର୍ଷା ହେଇପାରେ, ହେଥିର୍ ଲାଗି କ୍ୟାନସେଲ୍ କରିଦେଲୁ, ସକାଲେ ଯିମୁ। ଆର୍ ଏବେ ଟିକେ ଯାଉଛୁଁ, ସପିଂ କର୍ମା ଟିକେ, କାଣା କାଣା ଘିନା ଘିନି କର୍ମା, ତାପରେ ସକାଲେ ପଲାମା। ଆର୍ ଇଆଡ଼େ ଅଛନ୍, ଇଟା ମୋର୍ ଶଶୁରେ, ସେଇଟା ମୋର୍ ଶାଶୁ ମା, ଆର୍ ଇଟା ମୋର୍ ଶାଲୀ ମାନେ। ପଙ୍କଜ ଯାଇଥିଲେ, ଏବେ ସ୍କୁଲ ଯାଇଥିଲେ, ସ୍କୁଲରୁ ଆଇଲେ। ଆର୍ ଇ ଗଧ ତ ନାଇଁ ଯାଇ, ଘରେ ଅଛନ୍। ଆର୍ ବାକି ସେନେ ଚନ୍ଦୁ ଆର୍ ବବଲୁ ତ ସେନେ ଅଛନ୍। ଆର୍ ଇଟା ବଇଛନ୍ ମ୍ୟାଡ଼ମ୍। ସକାଲେ ବାହାରିମୁ ଆରୁ। ଏଇଟା ଦୀପ୍ତିକେ ଦେଖୁଥିବେ। ହାଏ କରିଦେ। ହାଏ କରିଦିଅ, ଆର୍ ଥରେ ହାଏ କରିଦିଅ। ହାଏ। ବାଏ ବୋଲ, ବାଏ। କେନ୍ତା? ବାଏ। କେନ୍ତା ଅଛ ବୋଲ? କେନ୍ତା ଅଛ? ଏବେ ଟିକେ ବୁଲି ଯିମା, ଇନକେ ଆଇଛୁଁ। କପଡ଼ା କପଡ଼ି ଚେଞ୍ଜ କରୁଛନ୍। ୟୁଟ୍ୟୁବ ଛାଡ଼ସ? ହଁ। ମୁଇଁ ସବସ୍କ୍ରାଇବ କରୁଛି। ସବସ୍କ୍ରାଇବ କରିଛୁ ତ? ହଁ। ଓକେ, ଦେଖ, ମୋର୍ ଶଲାକେ ମୋବାଇଲ ଘିନଲା ପରେ ଖାଲି ମୋବାଇଲ ଖେଲୁଛନ୍, ଖାଲି ପାଟ୍ ନି କି ସାର୍ଟ ନି। ଇଆଡ଼େ ଗୁଟେ, ଏଟା ଆମର୍ ଭାଇ ଗୁଟେ। କହ କାଣା, ତୋର୍ ନାଁ କାଣା କହିଦେ ଆର୍ କାଣା? ରୋହିତ ମହାନନ୍ଦ। କେତେ ପଢ଼ସୁ, କାଣା ସବୁ କହ, ଇଣ୍ଟ୍ରୋଡକ୍ସନ୍ ଦେ। ସପ୍ତମ ଶ୍ରେଣୀରେ ପଢ଼େ। ହଁ। ମୋର ବାପାଙ୍କର ନାମ ବିମଲ ମହାନନ୍ଦ, ମୋର ମାଙ୍କର ନାମ ବାସନ୍ତୀ ମହାନନ୍ଦ। ହଁ। ଆର୍ ତମର? ଗଭର୍ଣ୍ଣମେଣ୍ଟ DPS ସଲିଗୁଡ଼ାରେ ପଢ଼େ। ହଁ। ଗାଁର ନାଁ? ଉଲିସିରକା। ଜିଲ୍ଲା ଉଲିସିରକା। ଆମର ଡିଷ୍ଟ୍ରିକ୍ଟ କଳାହାଣ୍ଡି। ଡିଷ୍ଟ୍ରିକ୍ଟ କଳାହାଣ୍ଡି। ମୋର୍ ନାଁ ବାସୁଦେବ, ଆମେ ଉଲିସିରକାରେ। ମୋର୍ ବାପା ନାଁ ଦେବରାଜ ମହାନନ୍ଦ, ମୋର୍ ମା ନାଁ ପୂନମ୍ ମହାନନ୍ଦ, ମୋର୍ ଦାଦା ନାଁ ଟଙ୍କ ମହାନନ୍ଦ, ମୋର୍ ଦିଦି ନାଁ ଡୁଲେଶ୍ୱରୀ ମହାନନ୍ଦ। ହଁ। ହଁ, ଦେଖ, ଦୀପ୍ତିକେ ଦେଖ, ସିଆଡ଼େ ଭାଗଲା ପୁରା, କେତେ ଦୂର ଭାଗିଛି। ପାଉଡର ଅଧା ଲଗାଲା ଆରୁ। ଇ ଖୁବ୍ ବଦମାସି ଗଲା ନା। ଦେଖ, ଇ ପୁରା ଭଟାକେ ପଲଉଛେ। କାଁ ହେଲା ପଲଉଛ? କାହିଁ ଯାଉଥିଲ? କାହିଁ ଯାଉଥିଲ? ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ଟିକେ କହିଦିଅ। ହଁ, ହଁ। ଇଆଡ଼େ, ଇଆଡ଼େ ଟିକେ, ଇଆଡ଼େ, ଇଆଡ଼େ ଟିକେ, ଇଆଡ଼େ ଟିକେ। ଆରେ ଇଆଡ଼େ ଇନ ଦେଖ। କାହିଁ ଯାଉଥିଲ? କାହିଁ ଯାଉଥିଲ? କେନ? ସିଆଡ଼େ କାଁ କରି ଯାଉଥିଲ? ନାଇଁ ଯାଅ, ବୁଲି ନି ଯାଅ ଭାଲ୍। ପିନ୍ଧ ଏଟା, ପିନ୍ଧ। ପିନ୍ଧ। ଷ୍ଟେସନ ପାଖେ ଅଛେ। ଇନୁ ମାଲଗାଡ଼ି ଦିଶୁଛେ ଦେଖ। ଦେଖ, ମାଲଗାଡ଼ି ଯାଉଛେ ଏଟା। ମାସକେ ଦେଖ, ଭାଗି ବୁଲୁଛେ। କାହିଁ ଯାଇଥିଲ? କାହିଁ ଯାଇଥିଲ? ଆଲୁ। ଆଲୁ? ହଁ। ତୁମର ନାଁ କାଣା? ଆଲୁ। ତୁମର ନାଁ ଆଲୁ କାଁ? ହଁ। ନାଇଁ ସେ, ଦୀପ୍ତି ବୋଲ, ଦୀପ୍ତି। ଆମେ ଆସି ଯାଇଛୁ ଚପଲ ଘିନବାର୍ ଲାଗି ଆମର ଦାଦାର ଦୁକାନ ଉଠେ। ଏନେ ଦେଖି ଦେଖୁଁ ପସନ୍ଦ ଲାଗୁଛେ କି ନାଇଁ, ନା ହେଲେ ଦେଖମା ଆଗାଡ଼େ। ଦୀପ୍ତି ଦେଖ, ସେ ନିଜେ ଖୋଲି ଦେଲାନ ତାରଟା। ତ ଏବେ ଆମେ ଦୁସରା ଜାଗା ଆଇଯାଇଛୁ, ସେନ ତ ଭଲ୍ ନାଇଁ ଲାଗଲା, ପସନ୍ଦ ନାଇଁ ଲାଗଲା, ନାଇଁ ଘିନି। ଏବେ ଇନ ଗାଡ଼ି ରଖିଦେଲି, ପାର୍କିଂ ଭିଡ଼ ଅଛେ ଦେଖ, କମ୍ପ୍ଲେକ୍ସ ଅଛେ, ଇନକେ ଯାଉଛୁ, ଇନ ଯଦି ପସନ୍ଦ ଲାଗଲା ବୋଲେ ତ ଇନୁ ଘିନମା, ନାଇଁ ହେଲେ ଆଗକେ ଫେର୍ ଦେଖମା। ଆଉ ସିଆଡ଼େ ବି ଅଛେ କମ୍ପ୍ଲେକ୍ସ, ଦେଖି ଦେଖୁ କେନ ମିଲବା ନାଇଁ ମିଲବା, ନାଇଁ ହେଲେ ଚେଷ୍ଟା କର୍ମା ଆଗକେ। ଟ୍ରାଫିକ୍ ଭିଡ଼ ଅଛେ, ଗାଡ଼ି ଯାଉଛେ, ଟିକେ ବଚି କରି ଯିବାଟା, କିଏ କାହାର କିଛି ନାଇଁ କରେ। ଚାଲ ଯିମା। ତ ଏବେ ଆମେ ଯାଉଛୁ ଭିତରକେ। ଦେଖୁନ୍, ଆଜି ତ ନୂଆଖାଇ ବଜାର ଲାଗି ତ ସବୁ ଭିଡ଼ ରହୁଛେ, କେନ୍ତା କେନ୍ତା କର୍ମା। ଦୀପ୍ତି, ସେ ଆର୍ ଗୁଟେ କମ୍ପ୍ଲେକ୍ସ ନ ଅଛେ, ଏଇ କମ୍ପ୍ଲେକ୍ସରେ ନାଇଁ ନ। ହଏ। ସେ ଆଗର କମ୍ପ୍ଲେକ୍ସକେ ଦେଖି ଦେଖ, ହେନ ମିଲବା। ସେ ନ, ଇନ ନାଇଁ ନ। ଦେଖି ନାଇଁ ରେ, ଏଇନା ସମାନ ସମାନ ସବୁ ଲାଗୁଛେ ବାକି ଜଣା ନାଇଁ ପଡ଼ବା। ତ ଆମେ ସିଆଡ଼େ ପଲେଇ ଯାଇଥିଲୁ ନାଇଁ ଜାନି କରି, ବାକି ଇଟା ଅଛେ ଦୁକାନ ଇଆଡ଼େ। ସମାନ କମ୍ପ୍ଲେକ୍ସ ଲାଗୁଥିଲା କି ନା ହେଥିଲାଗି। ଦୀପ୍ତି, ଚାଲ ଯିମା, ଚାଲ ଭିତରେ। ତ ଏବେ ଦେଖମା ଇନ ବାଛମା କାଣା ମିଲବା, କେନ୍ତା ପସନ୍ଦ ଲାଗିପାରେ ତ। ହେଁ? ଆଉ ମତେ ଲାଗୁଛେ ଇନ ଏକା ମିଲିଯିବା କଥା ନା? କେନ୍ଟା? ଇଟା? ଏନ୍ତା ଟାଇପର? ଇନ ବାଛିଲେ ଦେଖେଇଦେବି ହିଆଡ଼େ। ହଁ, ବାଛ। ଦୀପ୍ତିକେ ମତେ ଦିଅ। ଏଟା ଘିନ୍ମା। ହଁ, ଘିନି ଦିଅ। ଘିନି ଦେମି, ଟିକେ ରହ, ହାଁ। ଦୀପ୍ତିକେ ଟିକେ ଘୁମାସି ଇଆଡ଼େ ଆଡ଼େ, ସେମାନେ ଘିନୁଛନ୍। ଲାଇଟ୍ ବେଟା, ଲାଇଟ୍, ଆ ଦେଖ ଲାଇଟ୍। ଏ ଦୀପ୍ତିକେ ଦେଖ, ଖୁସି ଯାଉଛେ ଦେଖିକରି ଲାଇଟ୍ ନା। ହଁ, ହଁ। ତ ଫାଇନାଲି ଇଟା ପସନ୍ଦ ଲାଗିଛେ ସେମାନକେ। ଦେଖୁଁ, ବାକି ଏତେ ସାରା ଦେଖିକରି କିଛି ପସନ୍ଦ ନାଇଁ ଲାଗଲା। ଏଟା ପସନ୍ଦ କରୁଛନ୍, ଦେଖୁଁ। ଫାଇନାଲି ଏଟା ଏକା ନେଲୁ, ଏଟା ପସନ୍ଦ ଲାଗଲା, ଏଟା ଏକା ନେଲୁ, ଏବେ ଯାଉଛୁ ଘରକେ। ଠିକ୍ ଅଛେ। ତ ଆମେ ଏବେ ଦୋସା ଖାବାର୍ ଲାଗି ପଲେଇ ଆଇଲୁ ବସନ୍ତୀ ସୁଇଟ୍ ଟିଫିନ୍‌କେ। ଆଉ ଦାଦା ବନାସନ୍, ବହୁତ ବଢ଼ିଆ ବନାସନ୍, ଦେଖ। ତ ଏଇନେ ଆମେ ଦୋସା ଖାଏମା ଏବେ। ନାଇଁ ଦାଦା, ତମର୍ ନାଁ କାଣା? ଫାଲଗୁନ। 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 ଫାଲଗୁନ ଦାଦା ବହୁତ ବଢ଼ିଆ ବନାସନ୍ ଦୋସା, ଆଉ ବହୁତ ଫେମସ୍ ହେଇଯାଏ। ଦେଖ, ଇଟା ନର୍ଲା ଚାର୍ ଛକରେ ଏକା ଅଛେ। ଠିକ୍ ଅଛେ। ଦୋସା ଆମରଟା ଆଉଛେ, ପାର୍ସଲ ୱେଟ୍ କରୁଛୁ। ଆଉ ବହୁତ ବଢ଼ିଆ ବନାସନ୍ ଦାଦା। ହେଥିଲାଗି ବହୁତ ଭିଡ଼ ଥିଲା ଆଜିକା, ଟିକେ ଲେଟ୍ ହେଇଗଲା। ଚାଲ, ଜଲ୍ଦି ଆଇଲେ ଆମେ ଖାଇକରି ପଲାମା। ଆସିଗଲା ଏତେ। ଆଉ ଗୁଟେ ଦିଅ। ଗୁଟେ ଆଲାନ, ଆଉ ଗୁଟେ ଆବା। ତ ଇଟା ପୁରା ଫିନିଶ୍ କରି କରି ଆଗକେ ପଲାମା। ଚାଲ, ମୋରଟା ବି ଆସିଗଲା। ଦେଖ, ଫଟାଫଟ ଖାମା। ଦୀପ୍ତି ଖାଇବ? ଦୀପ୍ତିକେ ଟିକେ ଟିକେ ଖୁଆଇ ଦିଅ। ଆମେ ଖାଇ ଖୁଆ ସାରଲୁ, ଏବେ ଯାଉଛୁ। ଏମାନେ ତ ଖାଇ ନି ପାରଲେ ଛୁଆର ଲାଗି। ଦୀପ୍ତି କାନ୍ଦଲା, ବାହାରକେ ପଲେଇ ଆଇଲେ ବୋଲେ ପାର୍ସଲ କରି ପକାଲୁ ଏଟା। ଆର୍ ମୁଇଁ ଏକଲା ମୋରଟା ଝାଡ଼ି ଦେଲି ସବୁ। ଏବେ ଯାଉଛୁ ଆର୍ କାଣା କାଣା ଘିନମା ବାକି। ଏବେ ଶାଢ଼ୀ ଘିନି ଯାଇଛୁ ଆମେ। ମୋର୍ ଶାଶୁ ମାର୍ ଲାଗି ଇଟା ଛପି କଟନ୍ ଶାଢ଼ୀଟେ ନେମା। ଦେଖୁନ୍ କେନ୍ ସାଇଜ୍। ମାର୍କେଟ କରି କୁରା କରି ଘରକେ ଆସ୍ଲୁନ, ଆର୍ ଇଟା ଖାନା ପିନା ବି କରି ସାରଲୁନ। ଆଉ ଇତାର୍ ନେକ୍ସଟ ପାର୍ଟ ଆଏବା, ଯେନ୍ତା କି ଆମେ ନର୍ଲାରୁ ଟିଟଲାଗଡ଼ ଯିମୁ। ତ ଭିଡ଼ିଓ ଏତ୍କି ତକ୍ ରଖୁଛୁଁ, ଆରୁ ଭିଡ଼ିଓ ଦେଖବାରୁ ବହୁତ ବହୁତ ଧନ୍ୟବାଦ। Thanks for watching. ଆରୁ ମିଲମା ନେକ୍ସଟ ଭ୍ଲଗ୍‌ରେ।